ଦେଖୁନ୍, କାଣା ଯେ ଦେଖିପାରୁଛନ୍, ଗଜା ବି ହେଇଗଲାନ। ଇ ଟାଇମ୍ରେ ଆଳୁ ମାନକୁ ଗଜା ହେଇଯାଏସି, ଜାନଲେ ତ ଆଳୁ ଇଟା। ଆଉ ଇ ଆଳୁରେ ମିଠା ଆଇଟମ୍ ବି ହେଇପାରସି, ଆପଣମାନେ କେବେ ଭାବି ବି ନାଇଁ ଥିବେ। ଆଜି କର୍ମା ଗୁଟେ ମିଠା ଆଇଟମ୍, ସେଟା ଫେର୍ କହିଦେଲେ କି ଆପଣଙ୍କର ଟୁଣୁ କିନି ଲାଲ ଥିପି ପଡ଼ବା। କାଣା ହେଇପାରସି ଆଲୁରେ? ଦେଖୁନ୍, ଦେଖେଇ ଦଉଛେଁ। ଇଟା ମୁଇଁ ଆଲୁ ସିଝେଇକି ଚିଟକି ଦେଇଛେଁ, ଗୁଟେ ଆଲୁ ଏ, ଜହ ନାଇଁ। ଆପଣମାନଙ୍କୁ ଦେଖାବାର୍ ଲାଗି ଖାଲି କରିଛେଁ। ମଝି ମଝି କରସି ମୁଇଁ, ମତେ ବହୁତ ଭଲ୍ ଲାଗ୍ସି। ଆଉ ଚାଲୁନ୍ କର୍ମା, ଇଥିରେ କେନ୍ ମିଠା ଆଇଟମ୍ କରୁଛେଁ ଯେ, ଆଗକେ ଆଗକେ ଦେଖୁନ୍, ଜାନି ପାରବେ କାଣା ଏ ସେଟା ଯେ। ଜୁହାର ସମସ୍ତଙ୍କୁ, ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ମୁଇଁ ବି ବହୁତ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଥିବେ ବୋଲି ଭାବୁଛେଁ। ଦେଖୁନ୍, ଆଜି ଆଳୁରେ ଗୁଟେ ଆମେ ଆଇଟମ୍ ବନାମା। ସିଝେଇ ଦେଇଛେଁ ଆଳୁ ଆଉ ଚିଟକି ଦେଇଛେଁ ଗୁଟେ ଆଳୁଟା। ଇଆଡ଼େ ଚିନି ଶିରା ବସେଇ ଦେଇଛେଁ, ଦେଖିପାରୁଥିବେ। ଟିକେ ବୁଲେଇ ଦେଇଛେଁ, ଦେଖୁନ୍। ଛୋଟ ଗଞ୍ଜଟାକେ କମ୍ ଯେହେତୁ କରୁଛେଁ, ଚିନି ଶିରା ବସେଇ ଦେଇଛେଁ, ହେଇଗଲାନ। ଆଉ ଇଥିରେ ଟିକେ ଆମେ ଗୁଲାପ ଜଲ ଦେଇଦେମା। 5-7 ବୁନ୍ଦା ଗୁଲାପ ଜଲ ପକେଇଦେଲି। ଇହାଦେ ଦେମା ଆମେ ଏଥିରେ ଅମୁଲ ପାଉଡର। ଦେଖୁନ୍, ଏଥିରେ ଅମୁଲ ପାଉଡର ଅଛେ। ଇ ଆଳୁରେ ଦେମା ଆମେ ଟିକେ ଅମୁଲ ପାଉଡର। ଇଟା ଅଣ୍ଟି ବି ଗଲାନ ଆମର୍ ଚିନି ଶିରା। ଟିକେ ବାକି ପାଏନ୍ ଦେଇ ଦଉଛେଁ। ତାପରେ ଇଟାକେ ଆମେ ଚିଟକି ଦେମା, ଯେନ୍ ଆଲୁ ସିଝେଇକିରି ରଖିଥିଲି ଆଉ ଅମୁଲ ପାଉଡର ଦେଇଦେଲି, ଭଲ୍ କରି ଇଟାକେ ଚିଟକି ଦେମା। ପୁରା ଶୁଖା ହେଇଯିବା ଦେଖୁନ୍। କମ୍ କରୁଛେଁ, କମ୍ ଅମୁଲ ପାଉଡର ଦେଲି, ଆପଣମାନେ ବେଶୀ କରବେ ବେଲେ ବେଶୀ ବି ଦେବେ। ଭଲ୍ କରି ଟିକେ ଏନ୍ତା ଏନ୍ତା କରି ଚିଟକି ଦେବେ, ଜାଙ୍କି ଜାଙ୍କି, ଏ ଆଙ୍ଗୁଠି ମାନଙ୍କୁ ଏନ୍ତା ଜାଙ୍କି ଜାଙ୍କି ଚିଟକି ଦେବେ ଯେ ଆଉ କିଛି ଦିଆ ନାଇଁ ଲାଗେ। ଆଳୁ ସିଝା ଆଉ ଅମୁଲ ପାଉଡର ସରଲା, ଆଉ କିଛି ନାଇଁ। ତେଲ ଆମର୍ ଗରମ ହେଇଗଲାନ। ଇହାଦେ ଆମେ ଏଟାକେ ଆପଣ ଯେନ୍ତା କରବେ, ଗୋଲ ସାଇଜର କରିପାରବେ କି ଲମ୍ବରୁ ବି କରବେ, ଚମଚମ ବାଗି ସେନ୍ତା କରି କରବେ। ଇହାଦେ ଆପଣମାନଙ୍କୁ କହି ଦଉଛେଁ ଯେ ଏଇଟା ମୁଇଁ କାଣା ବନଉଛେଁ। ଦେଖୁନ୍, ପରଫେକ୍ଟ do ଆମର୍ ରେଡ଼ି ହେଇଗଲା। ପୁରା ଅଟା ଚିଟକିଲା ବତରିଆ ହେଇଗଲା। ଟିକେ ଘିଅ ହାତ ହେମା କି ତେଲ ହାତ ହେମା। ମୁଇଁ ହେନ ଟିକେ ବୁଡ଼େଇ ଦେଲି, ତେଲ ଟିକେ ଟିକେ ଗରମ ହେଇ ଆସୁଛେ। ଘିଅରେ ବେଶୀ କରି ମିଠା ଜିନିଷ୍ ଛାଣସି। ଆଜି କଢ଼େଇରେ ମୋର୍ ତେଲ ଥିଲା ତ ତେଲରେ କରିଦଉଛେଁ। ଟିକେ ବାଇ କର୍ମା, କାଣା ହେବା ବୋଇଲି। ଦେଖୁନ୍, ଛୋଟ ଛୋଟ ଆପଣଙ୍କର ବତରିଆ ଯେଡ଼େ ସାଇଜର କରବେ, ଗୁଲି କରିକିରି ଛିଡ଼େଇ ଛିଡ଼େଇକି ରଖିଦେମା। ତାପରେ ଗୋଲ କର୍ମା କି ଲମ୍ବା କର୍ମା, ସେ ଅନୁସାରେ କର୍ମା। ଗୁଟେ ଆଳୁକେ ଆମର୍ ହେଲା 4, 4, 8, 9, 10, 11ଟା ହେଲା। ରହୁନ୍, ମୋର୍ ଇଟା ନାଇଁ ଜଳବାର୍ ଟିକେ। ଏ ମିନି, ଇଣ୍ଡକ୍ସନ୍ ଟିକେ କରିଦେ ତ। ହଁ। ତ ଟିକେ ମିନିଟେ, 2, 4। ହଁ। ଦେଖୁନ୍, ଏନ୍ତା ଗୋଲ ଗୋଲ କରିଦେଲି। ଇଟା ଆମେ କରୁଛୁଁ ମିଠା ଗୁଲାବ ଜାମୁନ, ହେଲା। ଗୋଲ ଗୋଲ କରିଦେଲି। ଆମର୍ ତେଲ ବି ଜହ ନାଇଁ ତାତବାର୍ କଥା, ଯେନ୍ତା ମଇଦାର ଜିନିଷ୍ କଲେ ଯେତ୍କିରି ତାତସି କି ହେତ୍କିରି ତାତବାର୍ କଥା। ତାତି ଗଲାନ ଆମର୍, ଦେତେ ଯିମା କରିକି। ଆମର୍ ରସ ବି ହେଇଗଲାନ, ବନ୍ଦ କରିଦେଲି। ହେଲା, ଇଆଡ଼ୁ ଆରାମସେ ସିଝି ସିଝି ହେବା। ଇଟା ବନାମା ଆମେ ଗୁଲାବ ଜାମୁନ। ପାନ୍ତୁଆ ଯେନ୍ତା କି କଳା ମିଠା ଯେନ୍ତା କି ବଲସନ୍, ପାନ୍ତୁଆ ଯେନ୍ତା କି ବଲସନ୍, ହେନ୍ତା ବନାମା। ବହୁତ ହିଁ ବଢ଼ିଆ ହେସି। ଆପଣ ଖୁଆର ପାନ୍ତୁଆ ପାସରି ଦେବେ। ଇ ଯେନ୍ ମିଲ୍କ, ମାନେ ପାଉଡର, ଗୁଲାବ ଜାମୁନର ପାଉଡର ମିଲସି, ଗିଟ୍ସ ଆର୍ କାଁ କାଣା ଯେନ୍ ମିଲସି ନେଇକେଁ, ହେଟାକେ ବି ପାସରି ଦେବେ। ଇଟା ଏତେ ବଢ଼ିଆ ହେସି ଯେ। ଇହାଦେ ଆମେ ଟିକେ ଲଙ୍ଗରୁ କରିକି ବନାମା ଚମଚମ୍ ଲାଗି। ଦେଖୁନ୍, ଏନ୍ତା କରିକି ବି ବନେଇ ପାରବେ। ସବୁ ପ୍ରକାରର ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ବାକି ଆପଣମାନେ ଭାବି ବି ନାଇଁ ଥିବେ ଯେ ସିଝା ଆଳୁରେ ବି ଏନ୍ତା ମିଠା ଆଇଟମ୍ ହେଇପାରସି। ବିଶ୍ୱାସ କରୁନ୍, ଥରେ ଆପଣ ଯଦି ଘରେ କରବେ, ବାର ବାର କରବାର୍ ଲାଗି ଇଚ୍ଛା ଲାଗ୍ବା, ଏତେ ହିଁ ଟେଷ୍ଟି ଇଟା। ଇଟା କଲା ଆମର୍ ଛଅଟା କର୍ମା, ତିନ୍ ତିନ୍ ଛଅଟା, ଆଉ ଇଟା କର୍ମା ପାଞ୍ଚଟା ଲଙ୍ଗରୁଟା। ହେଇଗଲା, ଦେଖୁନ୍, ସରିଗଲା। ହାତ ଧୋଇ ଦଉଛେଁ, ଇଟା ହଉଥାଉ। ଟିକେ ବଢ଼େଇ ଦେମା ଇହାଦେ ଜାଳ। ମୋରଟା କମ୍ ହିଁ ନାଇଁ ହୁଏ, କାଁ କରବେ? ଦେଖୁନ୍, ଇଟା ହେଇଛେ ଆମର୍ ପାଣି ଗୁଡ଼। ଇଟା ଆଉ ଗୁଟେ ମିଠା ଆଇଟମ୍ ଆପଣମାନଙ୍କୁ ବନେଇକି ଦେଖାମି। ଆମର୍ ଇ ଚିନି ଶିରାଟା ଇନ ରଖି ଦଉଛେଁ, ଆପଣମାନଙ୍କୁ ଦେଖାଯିବା। ଗୁଟେ ବନାଲା ଚିନିରେ, ଆଉ ଗୁଟେ ବନାମା ଗୁଡ଼ରେ। ସେଟା ହଉଛେ ଦେଖେଇ ଦଉଛେଁ। ଦେଖୁନ୍, ଇଟା ନଡ଼ିଆ କୁରି ଦେଇଛେଁ, ଚିପିକିରି ବି ରଖି ଦେଇଛେଁ। ତାର୍ ଇଆଡ଼େ ପାଣି ଯାକ ଅଛେ, ନଡ଼ିଆର ପାଣି ଯାକ, ରସ ଯାକ ତାମାନେ। ଗୁଡ଼ ଦେଇଦେମା। ଇହାଦେ ଟିକେ କମ୍ କରିଦେଲି, ଟିକେ ଲାଲିଆ ହେଇ ବସଲାନ ଦେଖୁଛନ୍। ଆମର୍ ହେତ୍କି ନଡ଼ିଆକେ, ଇଟା ପାଞ୍ଚ ଫାଲ୍ ନଡ଼ିଆ, ପାଞ୍ଚ ଫାଲ୍ ନଡ଼ିଆରେ ଯେତ୍କି ଗୁଡ଼ ଦେଲେ ହେବା, ମୁଇଁ ସେ ଅନୁସାରେ ଗୁଡ଼ ଦେଇ ଦେଇଛେଁ, ହିନ୍ଦେ ହେବା। ଦେଖୁନ୍ ତ, ଏଇଟା ଟିକେ ଉଲ୍ଟେଇ ଦଉଁ। ଏଟା ହେବାର ଆଗରୁ ନାଇଁ ଉଲ୍ଟାବେ। ମୁଇଁ ଟିକେ ବେଶୀ ଜାଲି ଦେଲି ବୋଲି କଳା ହେଇଯାଇଛେ ସିନା, କିନ୍ତୁ ଟେଷ୍ଟରେ କମ୍ ନାଇଁ ହୁଏ, ଯେନ୍ତା ଟେଷ୍ଟ ଲାଗବାର କଥା ହିଁ ଲାଗବା। ହଁ, ଆଉ ଗୁଟେ କଥା ବି କହି ଦଉଛେଁ, ଆପଣ ଏଥିରେ ଜିଲପି ବି ବନେଇ ପାରବେ, ଆଳୁକେ ସିଝେଇକିରି ଅମୁଲ ଦେଇକିରି, କିନ୍ତୁ ଟିକେ ପାଣିଆ କରବାକେ ପଡ଼ବା, ଜିଲପି ବି କରିପାରବେ। ଯେନ୍ତା ମାନେ ଜରିରେ ଭରିକିରି, ମୋର୍ ଜିଲପିର ରେସିପି ବି ଥରେ ସେୟାର କରିଥିଲି। ଆପଣମାନେ ଚାହିଁବେ ଯଦି ସେ ତାର୍ ଲିଙ୍କଟା ଦେଇଦେମି। ସେଟା ଭେଣିରେ ବନେଇଥିଲି, ଆଳୁରେ ବି ଆପଣମାନେ ବନେଇ ପାରବେ ଅମୁଲ ପାଉଡର ଦେଇକିରି, ସେଟା ଆହୁରି ଟେଷ୍ଟି। ବହୁତ ସଫ୍ଟ ଏଟା, ବୋଇଲେ ଭାଙ୍ଗି ଯିବା ଜହ, ମାନେ ଏଟାକେ ନା ଲାଗବେ। ଟିକେ ହେବାର ଯାଏ ରଖିଦେବେ, ତାପରେ ଯେ ଉଲ୍ଟା ପୁଲ୍ଟା କରିବେ। ଆମର୍ ଗୁଡ଼ ପାଗ ବି ହେଇଗଲା, ନଡ଼ିଆ ଏକ ଦେଇଦଉଁ। ଏଇଟା ଗୁଟେ ଚିନିର ଆଇଟମ୍ କଲା, ଗୁଟେ କରୁଁ ଗୁଡ଼ର ଆଇଟମ୍। ଦେଖିପାରୁଥିବେ, ଟିକେ ଟିକେ ଦିଶୁଛେ ବୋଧେ। ଟିକେ ଉପର କରିଦେଇଛେଁ, ଦେଖୁନ୍। ଏଟା କର୍ମା ଆମେ ନଡ଼ିଆ ଗୁଡ଼ ଲଡୁ, ହେଲା, ନଡ଼ିଆ ଗୁଡ଼ ଲଡୁ। ଏଟା ଆପଣ ଲଡୁ ବି ବନେଇ ପାରବେ, କେନ୍ସି ମଣ୍ଡାମୁଣ୍ଡି କଲେ ନିକେ ପୁର ଆକାରରେ ବି ଦେଇପାରବେ। ଏଟା ଏଦି ଏନ୍ତା ଘାଣ୍ଟୁଥିବେ। ଆମର ଗୁଡ଼ ଟିକେ କମ୍ ହେଇଗଲା ବାଗିର୍ ଲାଗୁଛେ, ଟିକେ ଆଉ ଟିକେ ଗୁଡ଼ ଦେଇ ଦଉଛେଁ। ଇହାଦେ ବି ଗୁଡ଼ ଦେଲେ ଅସୁବିଧା ନାଇଁ ହୁଏ। ଆଉ ଟିକେ ଗୁଡ଼ ଦେଇଦେବି, ଲଡୁ ନାଇଁ ହେଇପାରେ ନା, ଆପଣଙ୍କୁ ଲଡୁ ଦେଖାବାର ଅଛେ ମୋର୍। ନଡ଼ିଆକେ ସିଝବାକେ ଦେବେ, ତାର୍ ପାଣି ଯାକ ଚିପି ଦେଇଥିବେ। ଯଦି ଆପଣମାନେ ଚାହିଁବେ ବେଲେ ଗରମ ପାଣିରେ ବି ନଡ଼ିଆକେ କୁରିକିରି ପକେଇଦେବେ ଆଉ ଛାଣିଦେବେ, ଚିପି ଚିପି ଛାଣିଦେବେ। ବେଲେ କାଣା ହେବା କି ସେ ତାର୍ ତେଲ ଅଂଶ ସବୁ ବାହାରି ଯିବା। ଆଉ ସେଟାକେ ଆପଣ ଯଦି ମାନେ ବସେଇଦେବେ ଚୁଲିରେ ବେଲେ ତେଲ ବି ବାହାରି ଯିବା, ସବୁଆଡ଼ୁ କାମ ଦେବା। କେରଳରେ ନାଇକେଁ, କେରଳରେ କାଣା ମାନେ ଏଇ କଟକ, ପୁରୀ ଆଡ଼େ ବି। ଟିକେ ବଢ଼େଇ ଦେଲି। କମ୍ କଲେ ଅତି କମ୍ ହେଇଯାଉଛେ, ଆଉ ବେଶୀ ବଢ଼ାଲେ ଜହ ବଢ଼ି ଯାଉଛେ, ହେଥିର୍ ଲାଗି ଅସୁବିଧା ହଉଛେ। କେନ୍ତା ବଢ଼ିଆ ହେଇକିରି ଫୁଲିଛେ ବି ଦେଖୁନ୍। ହଁ, କହୁଥିଲି, କେରଳରେ ନାଇକେଁ, ନଡ଼ିଆ ଗୁଟେ ବି ଯଦି ଘରେ ଫଟାଲେ କେନ୍ କାମ୍ ଲାଗି କି ତେଲ ମାଖବାର୍ ଅଛେ ବେଲେ ଗୁଟେ, ତାର୍ ତ ନଡ଼ିଆ ଚାଷ ବହୁତ କରସନ୍, ନଡ଼ିଆ ଚାଷ ହିଁ କରସନ୍। ଗଞ୍ଜାମ ମାନେ ସମୁଦ୍ରକୂଳିଆ ଅଞ୍ଚଳରେ କରସନ୍। ବେଲେ ସେନ ବି ଏନ୍ତା ନାଇକେଁ ନଡ଼ିଆକେ ଫଟେଇ ଦେବେ, ତେଲ ଯଦି ମୁଡ଼େ ଲଗାବାର୍ ଅଛେ, ଆଉ ସେଟାକେ ସାଙ୍ଗେ ସାଙ୍ଗେ ଗରମ ପାଣିରେ ଦେଇକିରି ଚିପି ଦେବେ ନଡ଼ିଆକେ। ନଡ଼ିଆର ଆଇଟମ୍ ବି ବନେଇ ପାରବେ, ଖାଇ ପାରବେ। ତା ତ ତରକାରୀ ପତର ସବୁଥିରେ, ଶାଗ ତରକାରୀ ସବୁଥିରେ ଦେସନ୍। ପୁରୀରେ ବି ମହାପ୍ରଭୁଙ୍କର ସବୁ ଭୋଗରେ ଯାହା ସବୁ ଅବଢ଼ା ଅନ୍ନ ରନ୍ଧା ଯାଏସି, ଯାହା ବ୍ୟଞ୍ଜନ ରନ୍ଧା ହେସି ନିକେଁ, ସବୁଥିରେ ସେମାନେ ନଡ଼ିଆ ହିଁ ଦେସନ୍। ମିଠା ଆଉ ନଡ଼ିଆ ଇ ଯୁଡ଼େ ଦେସନ୍ ସେମାନେ। ହେଇଗଲା ଆମର୍ ରେଡ଼ି, ଆମର୍ ପରଫେକ୍ଟ ଗୁଲାବ ଜାମୁନ। ଦେଖୁନ୍, ଦିଶୁଛେ କି ନାଇଁ ଗୁଲାବ ଜାମୁନ ବାଗି? ଆଉ ଏଟା ରସରେ ପକେଇଦେଲେ ସାଙ୍ଗେ ସାଙ୍ଗେ ରସ ପିଇଦେବା। ରସରେ ପକେଇଦେଲି, ଦେଖୁନ୍, ଡେରି ନାଇଁ କଲି। ଆଉ ଏତ୍କି ଲାଗି ନିକେଁ ଏତ୍କି ରସ ସଫିସିଏଣ୍ଟ ଆଏ, ମୁଇଁ ଯେତ୍କି କରିଛେଁ। ଦେଖାମି ଆପଣଙ୍କୁ ରସ ପିଇଲା ପରେ ଯେନ୍ତା ବାସ୍ନା ଆଉଛେ ଯେ କାଣା କହେବେ। ଆପଣମାନେ ଯଦି ଇନ ଥିତେ ବେଲେ ବାସ୍ନାରେ ଖାଇ ପକାଲା ବି ଲାଗତା। ଏଟାକେ ଭଲ୍ କରି ଟିକେ ଘାଣ୍ଟି ଦେମା। ଆଉ ଏଥିରେ ଭଲ୍ ନାଇଁ ହେବା, ଇ ପାତିଆରେ ଏକା ଘାଣ୍ଟୁଛେଁ। ପୁରା ଘାଣ୍ଟିକି ଶୁଖା କରିବେ, ନଡ଼ିଆ ବି ସିଝି ଯିବାର କଥା, ସିଝିଲେ ଯାଇକି ଭଲ୍ କରି ହେବା। ଆପଣଙ୍କର ଇଚ୍ଛା ଇଲାଚି ଦେବେ, ଜାଣା ଦେବେ, ମୁଇଁ ନାଇଁ ଦେଇ କଲୁନ ତ ଏଥିରେ। ନାଇଁ ଦେଲେ ବି କିଛି ଖରାପ ନାଇଁ ଲାଗେ। ମତେ ଗୁଡ଼ ଦେଇଦେଲେ ହିଁ ନଡ଼ିଆ ଟେଷ୍ଟ ଏତେ ବଢ଼ିଆ ଲାଗ୍ସି ଯେ ନାଇଁ କହନ, ବହୁତ ଭଲ୍ ଲାଗ୍ସି। କାହା କାହା ଚିନିଟା ଭଲ୍ ଲାଗ୍ସି, ବାକି ମତେ ଗୁଡ଼ଟା ଜହ ଭଲ୍ ଲାଗ୍ସି ବୋଲୁନ୍ ତ। ସୁଜି ଲଡୁର ରେସିପି ବି ସେୟାର କରିଥିଲି, ଦେଖିଥିବେ ଆପଣମାନେ। ନଡ଼ିଆର ବର୍ଫି କେବେ ଥରେ ବନେଇଥିଲି, ରଙ୍ଗ ବେରଙ୍ଗୀ ବର୍ଫି, ସେଥି ଲିଙ୍କ ମାନେ ବି ଦେଇଦେମି ଆପଣମାନଙ୍କୁ। ହେଇଗଲା ଏଟା ଆମର। ଏଟା ଟିକେ ଟିକେ ଥଣ୍ଡା ହେଇଯାଉ, ମୁଇଁ ଲଡୁ ବନାଲା ବେଳେ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ରେଡ଼ି ହେଇଗଲା ଆମର୍ ଦୁହି ଜିନିଷ୍, ଦୁଇ ମିଠା, ଗୁଟେ ଗୁଡ଼ର, ଗୁଟେ ଚିନିର। କାଣା କାଣା ଯେ ଦେଖୁନ୍, ଏଟା ହଉଛେ ନଡ଼ିଆ ଲଡୁ, ନଡ଼ିଆ ଗୁଡ଼ର ଲଡୁ। କେତେ ସୁନ୍ଦର ହେଇଛେ, ଦେଖିପାରୁଥିବେ। ଲଡୁ କରି ଆପଣମାନେ ଜାଣୁଥିବେ, ଏଟା ମା'କେ କରବାର୍ ଲାଗି କହିଦେଲି। ଇହାଦେ ରୁଟି ତରକାରୀ କରବାର୍ ଟାଇମ୍, ରାତି ରୁଟି ତରକାରୀ କରିଥିଲି ବେଲେ ମା'କେ କରବାର୍ ଲାଗି କହିଦେଲି। ଏତ୍କି ବାଇ ନଡ଼ିଆ ପୁରା ଧରିକିରି ଏନ୍ତା କରିକିରି ଆପଣମାନେ ହାତେ କରିପାରିବେ। ମା କରିଦେଇଛେ, କେତେ ସୁନ୍ଦର ଗୋଲ ଗୋଲ ହେଇକି କେତେ ହେଇଛେ ଲଡୁ। ଦେଖୁନ୍, ବହୁତ ହିଁ ବଢ଼ିଆ ହେଇଛେ। ଆପଣମାନେ ଚାହିଁଲେ ଲଡୁ ହିସାବରେ ବି ଏଟାକେ ଖାଇପାରିବେ, ଆର୍ ନାଇଁ ହେଲେ କେନ୍ ମଣ୍ଡାରେ କି କେନ୍ ପୁଡ଼ାଲା ପିଠାରେ ବି ଆପଣ ଦେଇକିରି ପିଠା କରିପାରିବେ, ମଣ୍ଡାରେ ପୁର ବି ଦେଇପାରିବେ। ଆଉ ଦେଖୁନ୍ ଆମର୍ ଗୁଲାବଜାମୁନ। ଦେଖୁଛନ୍ କେତେ ସୁନ୍ଦର ହେଇଛେ? ପାଖୁ ଆଉ ଟିକେ ଦେଖେଇ ଦଉଛେଁ। ଦେଖୁନ୍ ଗୁଲାବଜାମୁନ ବହୁତ ହିଁ ବଢ଼ିଆ। କହିଲି ପରେ, ଆପଣମାନେ ଥରେ ଯଦି କରବେ କି ତାର୍ ଟେଷ୍ଟକେ ଭୁଲି ନାଇଁ ପାରନ୍। ଆଉ ଏତେ ସହଜିଆ। ଦେଖୁନ୍, ସିଝା ଆଳୁ ଟିକେ ଆଉ ଅମୁଲ ପାଉଡର ଟିକେ, ମିଲ୍କ ପାଉଡର, ହେତ୍କି, ଆଉ କିଛି ଦରକାର ନାଇଁ। ଚିନି ଶିରାରେ ପକେଇଦେବେ, ଛାଣିକିରି, ଚକଟିକିରି ଛାଣିଦେବେ, ଚିନି ଶିରାରେ ପକେଇଦେବେ, ବାସ୍ ହେଇଗଲା ଆମର ଗୁଲାବଜାମୁନ। ଆଉ ବହୁତ ହିଁ ଟେଷ୍ଟି। ବୋଇଲେ ଘରେ ଆପଣମାନେ ଏଇଟା ବି କରବେ, ଆଉ ଇ ଗୁଡ଼ର ଲଡୁ କରବେ, ନଡ଼ିଆ ଗୁଡ଼ ଲଡୁ, ଯେନ୍ଟା କି ଟେଷ୍ଟି ହେନ୍ତା, ହେଲ୍ଦି ହେନ୍ତା, କିଛି ଖରାପ ନାଇଁ କରେ ଦେହକେ। ଚିନି ଯେନ୍ତା ଖରାପ କରସି, ଗୁଡ଼ ହେନ୍ତା କିଛି ବି ତାର୍ ସାଇଡ୍ ଇଫେକ୍ଟ ନାଇଁନ, ଦେହକେ ଖରାପ ନାଇଁ କରେ। ଆପଣମାନେ ଏନ୍ତା ଟେଷ୍ଟି ହେଲ୍ଦି ଜିନିଷ୍ ଘରେ କରିକିରି ଖାଉନ୍ ଆଉ ସମସ୍ତଙ୍କୁ ଖୁଆଉନ୍। ରହୁଛେଁ, ଫେର୍ ନେକ୍ସଟ ବ୍ଲଗ୍ରେ ଆପଣମାନଙ୍କର ସାଙ୍ଗେ ଆସ୍ମି ବହୁତ ଜଲ୍ଦି ନୂଆ ରେସିପିଟେ ନେଇକିରି। ଆଉ ଯଦି ସମ୍ଭବ ହେବା, ଅଲଗା ଷ୍ଟେଟ୍ର ଗୁଟେ ରେସିପି ନେଇକିରି ଆପଣମାନଙ୍କର ପାଖକେ ଆସ୍ମି। ଖାଲି ଆମର୍ ଓଡ଼ିଶାର ରେସିପି ମାନେ ମୁଇଁ ନାଇଁ କରେ, ଓଡ଼ିଶା ବାହାରେ ଅଲଗା ରାଜ୍ୟ ମାନଙ୍କରଟା ବି କରମି, ତାର୍ ବାହାରେ ଦେଶ, ଆମର୍ ଦେଶ, ତାର୍ ସହିତ ବିଦେଶର ବି ରେସିପି ମାନେ ଭବିଷ୍ୟତରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖବାର୍ ଲାଗି ନାଇଁ ପାସରିବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ପାସରିବେ। ଲାଇକ୍ କରବାର୍ ଲାଗି ତ ଆପଣ ବହୁତ କଞ୍ଜୁସି କରୁଛନ୍। ଲାଇକ୍ଟେ ଯେନ୍ତେ ହଉ କରବେ, ନାଇଁ ପାସରିବେ। ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ଅଲ୍କେ ଦବେଇ ଦେବେ, ବଏଲେ ଆପଣମାନେ ମୋର୍ ନୂଆ ନୂଆ ଭିଡ଼ିଓ ମାନଙ୍କର ନୋଟିଫିକେସନ୍ ବହୁତ ଜଲ୍ଦି ପାଇଯିବେ।